89, 99, 29। ଭିଡିଓ ବନାବାର ଆଗରୁ ନେଲ୍ ପଲିସ୍ ଟିକେ ଲଗେଇ ଦେସି ବଏଲି। ଆଉ ଇଟା ନାଇକାର, ବଢ଼ିଆ ଲାଗ୍ସି ମତେ ଇ ନେଲ୍ ପଲିସ୍ଟା, ଭିତରେ ଟିକେ black black dot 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 ଟାଇପ୍ର ଅଛେ। Hello, welcome to our YouTube channel. ଆମର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦିଅ। ଆଉ ସବସ୍କ୍ରାଇବ୍ କରବାଟା ପ୍ଲିଜ୍ ନାଇଁ ଭୁଲବେ। ମୁଇଁ ଆଜି କେନ୍ ଭିଡିଓ ନେଇକିନା ଆସିଛେ ବୋଲି ଭାବୁଛ? ମୁଇଁ ଯେନ୍ ଯାଇଥିଲି ଡିମାର୍ଟ, ତ ସେଥିରେ କିଛି ସପିଂ କରିଥିଲି, ଆଉ ସେଟା ଆପଣମାନକେ ଦେଖାମି କହୁଥିଲି। ତ ଇନ ବହୁତ ସାରା ଡିମାର୍ଟ ପ୍ରଡକ୍ଟ ଅଛେ, ଆଉ ଯେତେ ବି ପ୍ରଡକ୍ଟ ଆନିଛେଁ, ସେଥି ଭିତରୁ ବହୁତ ସାରା ଅଣ୍ଡର 99 ରୁପିଜ୍ର ଏ। ତ ଆପଣମାନକୁ ମତେ ବହୁତ ଖୁସି ଲାଗୁଛେ ଦେଖାବାର୍ ଲାଗି ମୋର୍ ପ୍ରଡକ୍ଟ ମାନେ। ଚାଲୁନ୍ ଷ୍ଟାର୍ଟ କର୍ମା ଦେଖବାରଟା। ଡିମାର୍ଟରେ ତ ବହୁତ ସାରା ଜିନିଷ୍ ଥିଲା, ଯେନ୍ଟା କି ବହୁତ କମ୍ ବଜେଟ୍ରେ ଥିଲା। ତ ଇଟା ଦେଖୁନ୍, ଇଟା ଗୁଟେ ପ୍ଲେଟ୍, ଯେନ୍ଟା କି କିଛି ଯଦି ଖାନା ବନାବି ତ ଇନକେ ସର୍ଭ କଲେ ବହୁତ ହି ସୁନ୍ଦର ଦିଶବା। ଇଟା ହଉଛେ 99 ରୁପିଜ୍ରେ ମିଲିଗଲା ମତେ। ତ ଇଟା ବହୁତ ଷ୍ଟ୍ରଙ୍ଗ ବି ଅଛେ, ଖାଇଲେ ବି ବଢ଼ିଆ ଦିଶବା। ଆଉ ଇଟା ଗୁଟେ କାଞ୍ଚର ଯେନ୍ ଗ୍ଲାସ୍ର ଜାର୍ଟେ ଅଛେ, ଆଉ ତାର ଉପରେ ଏନ୍ତା କଭର୍ ଥିଲା, କଭର୍ଟା ଖୋଲିକିନା ଦେଖଉଛେଁ ରୁହନ୍। କଭର୍ଟା ଏନ୍ତା ତାର ଗ୍ଲାସ୍ ଟାଇପ୍ର ଥାଇକିନା ଏନ୍ତା ଥିଲା। ଆଉ ଏଇଟା ଲକ୍ କଲା ପରେ କିଛି ଏନ୍ତା ଦିଶ୍। ତ ମୁଇଁ ଏଇଟା ଦୁଇଟା ନେଇକିନା ଆସିଛେଁ। ଆଉ ଏଇଟା ଆପଣମାନଙ୍କୁ ଦେଖିକିନା ବି ବହୁତ ଭଲ୍ ଲାଗୁଥିବା। ଆଉ 99 ରୁପିଜ୍ରେ ଏଇଟା ମିଲିଗଲା ମତେ। ତ ନେକ୍ସଟ ଦେଖମା ଗୋଟେ ଆମର କିଚେନ୍ ଟାୱେଲ୍ ଟାଇପ୍ର, ଯେନ୍ ପୋଛି ହେସନ୍। ଏଇଟା 50 ଟଙ୍କା ନେଲା। ଆଉ ଏଇଟା ବି ବହୁତ ଭଲ୍ ଥିଲା, ଚଲବା ଏନ୍ତା ସାଦା ୟୁଜ୍ ଲାଗି। ଏବେ ଯେନ୍ ପ୍ରଡକ୍ଟଟା ଦେଖାମି, ସେଟା ସବୁଠାରୁ କମ୍ ଟଙ୍କାରେ କିଣିଛେ ମୁଇଁ, ଯେତେ ବି ପ୍ରଡକ୍ଟ ଆନିଛେ। ଆଉ ଏଇଟା ହଉଛେ 29 ରୁପିଜ୍ରେ ମିଲିଛେ ମତେ। ଆଉ ଏଇଟା ମୁଇଁ ବହୁତ ସାରା ଆନିଛେ, ଗୋଟେ ପିଙ୍କ କଲର୍ ଆଉ ଗୋଟେ ସ୍କାଏ କଲର୍। ଆଉ ଏଇଟା ଗୋଟେ ଗୋଟେ ସେଟ୍ ଆନିଛେ ବୋଇଲେ ତିନି ତିନିଟା ସେଟ୍ ଆନିଛେ, ଛଅଟା ଆନିଛେ। ତ କାଏଁ କରବ, ଘିନବାର୍ ଲାଗି ତ ବହୁତ ହି ମନ୍ ଲାଗୁଥିଲା, ବହୁତ ବହୁତ ସାରା ପ୍ରଡକ୍ଟ ଥିଲା। ତ ଏଇଟା ମୁଇଁ ଛଅଟା ଆନିଛେ, ତ ବାହାର କରିଦେସି ବାହାରଲି, ଆଉ ବାହାର କରୁଛେ ଏଇଟା ସବୁ। ଡିମାର୍ଟ ଗଲା ପରେ ଆମେ ଦେଖିଲୁ ଯେ ହେନ ପ୍ରଡକ୍ଟ ମାନେ ଏନ୍ତା ବି ଭଲ୍ ଭଲ୍ କ୍ୱାଲିଟିର ବି ଥିଲା, ଆଉ ବହୁତ ସାରା ଆନବାର୍ ଲାଗି ବି ମତେ ମନ୍ ଲାଗୁଥିଲା। ହେଲେ କାଏଁ କରବ, ଟାଇମ୍ ବି ହେଇଯାଇଥିଲା ନ, ଯେତେ ମୋର୍ ଦ୍ୱାରା ହେଲା ହେତେ ଆନିଛେ। ଆଉ ନେକ୍ସଟ ଦେଖମା ଗୋଟେ ବାଉଲଟେ। ତ ଏଇ ବାଉଲ ଭଲ୍ ଲାଗୁଛେ ନା, ଡିଜାଇନ ବି ବଢ଼ିଆ ଦିଶୁଥିଲା, ଟିକେ ଡଟ୍ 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 ଟାଇପ୍ର ହେଇଥିଲା। ଆଉ ଏଇଟା 49। ସେକେଣ୍ଡ ଦେଖମା ଗୋଟେ ବାଉଲ, ଯେନ୍ଟା କି ବ୍ଲାକ୍ କଲର୍ ଭିତରେ କଟେଡ୍ ଥିଲା ଆଉ ବାହାରେ ଡିଜାଇନ ଥିଲା, ବଢ଼ିଆ ଦିଶୁଥିଲା ଲୁକ୍ଟା। ତାପରେ ଏଇଟା ମୋର୍ ଫେଭରେଟ୍ ଏ, କାଏଁ ଯେ କି ଗୋଟେ ଲିଫ୍ ଟାଇପ୍ର ଅଛେ, ଆଉ ଏଥିରେ ଯାଣା ବି ଡେକୋରେଟ୍ କରବେ ବହୁତ ହି ସୁନ୍ଦର ଦିଶବା, ମୁଇଁ ଜାନିଛେ। ଆଉ ଆଜି ସିଓର ମୁଇଁ ପ୍ଲେଟ୍ରେ କିଛି ବନେଇକିନା ଆପଣକେ ଦେଖାବି। ଏଇଟା କୁସନ୍ କଭର୍ ଦୁଇଟା, ଯେନ୍ଟା କି 49, 49ରେ ମୁଇଁ ଆନିକିନା ଆସିଛେ। ଆଉ ମେଟେରିଆଲ୍ ବି ବହୁତ ମସ୍ତ ଥିଲା, ଷ୍ଟ୍ରଙ୍ଗ ଥିଲା। ତ ଟ୍ରାଏ କରବାର୍ ଲାଗି ମୁଇଁ ନେଇକିନା ଆସିଥିଲି। ଆଉ ଯଦି ଭଲ୍ ବାହାରବା ତ ମୁଇଁ ଆଉ ବି କିଣିକିନା ଆନମି। ତ ଆଉ ଇଟା ସଲ୍ଟ ସ୍ପ୍ରିଙ୍କଲର୍, ଇଟା ରାଉଣ୍ଡ କରିକିନା ଦେଖୁଛେ କେତେଟା ତାର୍ ଦେଇଛେ ଯେ, ଦେଖନ୍ ଏନ୍ତା ଦେଇଛେ ଇଟା। ଆଉ ଖୁଲିକିନା ଦେଖୁଛେ, ଭିତରେ ଗ୍ଲାସ୍ର ଏଇଟା। ଆଉ ଇତାର ପ୍ରାଇସ୍ ହଉଛେ 79। ଆଉ ଏବେ ଯେନ୍ ଦେଖାମି ମୋଷ୍ଟ ଭାଇରାଲ୍ ପ୍ରଡକ୍ଟ ଗୁଟେ, ଯେନ୍ଟା କି ବହୁତ ଭାଇରାଲ୍ ହଉଥିଲା, ଦେଖିଥିଲି ମୁଇଁ ଇଟା। ତ ଇଟା ତ ଆନିକିନା ଆସବାର୍ ଲାଗି ମତେ ବହୁତ ହି ଇଚ୍ଛା ଲାଗୁଥିଲା। ତ ଇଟା ଯୋଉନ୍ ସାର୍ ଫାଷ୍ଟ ଇଟା ମୁଇଁ ଦେଖିଲି, ଆଉ ଇଟା ହିଁ ଫାଷ୍ଟ ପରଚେଜ୍ କରିଥିଲି। ଲୁକ୍ଟା ପୁରା ବହୁତ ହି ଭଲ୍ ଲାଗୁଛେ ଦେଖବାର୍ ଲାଗି ବି, ଆଉ ଏଥିରେ କାଣା କରବାରଟା ଯେ। ଆଉ ଏବେ ଯେନ୍ ପ୍ରଡକ୍ଟଟା ଦେଖାମି, ସେଟା ମତେ ବହୁତ ହି ଭଲ୍ ଲାଗୁଥିଲା। ତ ସେଟା ଆମର ପୁରା ଟ୍ରାଡିସନାଲ୍ ୱେରେ ଥିଲା। ଆଉ ଦେଖୁଥିବେ, ଏଇଟା ପୁରା କ୍ଲେରେ ଯେନ୍ତା ବନେଇଛେ, ପୁରା ହେନ୍ତା ଦେଖାଯାଉଥିଲା। ଆଉ ଗୋଟେ ସୁନ୍ଦର ପୁରା ଚିତ୍ରଟେ ହେଇଥିଲା, ଦେଖିଲେ ବହୁତ ଭଲ୍ ଲାଗୁଛେ। ଆଉ ସେକେଣ୍ଡରେ ଯେନ୍ଟା ଆନିଛେଁ ସେମ୍ଟା, ବଟ୍ ଏଇଟା ଏତେ ଟ୍ରାଡିସନାଲ୍ ପୁରା ଷ୍ଟାଇଲ୍ରେ ଥିଲା ଆଉ କେତେ ବଢ଼ିଆ ଲୁକ୍ ଆସିଥିଲା। ଦେଖୁନ୍, ଏଇଟା ପୁରା ରାଉଣ୍ଡ କରୁଛେଁ, ପୁରା ଦେଖିଲେ କେତେ ବଢ଼ିଆ ଲାଗୁଛେ ନା। ଆଉ ଏଥିରେ ପୁରା ଜାଣା ବି ଦେଲେ ପୁରା ବହୁତ ସୁନ୍ଦର ଦିଶବା। ଏଥିରେ ଖାଲି ଆମିଲ୍ ତୁନ୍ ଟିକେ ବାଢ଼ିକିନା ଦେଲେ ଯେନ୍ତା ଲାଗ୍ବା ଖାଇବାର୍ ଲାଗି ନି କହନ। ତ ମତେ ପ୍ଲେଟିଂ କରବାର୍ ଲାଗି ବହୁତ ହି ଭଲ୍ ଲାଗ୍ସି। ତ ମତେ ଏନ୍ତା ପ୍ଲେଟିଂ ପ୍ରଡକ୍ଟ ମାନେ କିଣବାର୍ ବହୁତ ଇଚ୍ଛା ଥିଲା, ତ ମୁଇଁ ହେଥିର୍ଲାଗି ଏଇଟା ସବୁ କିଣିକିନା ଆନିଛେଁ। ତ ଆଉ ପ୍ରଡକ୍ଟ ଅଛେ କି ନି ଯେ ଦେଖୁଥିଲି, ଏତେ ହିଁ ଆନିଛେଁ ନ, ମୋର୍ ସୋର୍ ବି ନାଇଁନ ଯା। ତାପରେ ଇଟା ଗୋଟେ ପ୍ରଡକ୍ଟ ମୁଇଁ ଆନିଛେଁ, ଯେନ୍ଟା କି ଇଟା ସାଇଡ୍ରେ ଅଛେ, ଟେଡି, କ୍ୟୁଟ୍ ଦିଶୁଛେ ନା? ଏଇଟା 180 ପଡ଼ଲା, ବହୁତ ଭଲ୍ ବି ରେଟ୍ ନେଇଛେ ଆଉ ବହୁତ କ୍ୟୁଟ୍ ଲାଗୁଛେ। ଆଉ ଗୋଟେ ବହୁତ ଭଲ୍ ପ୍ରଡକ୍ଟଟେ ଆନିଛେଁ, ସେଟା ମତେ ସୋର୍ ନାଇଁ ଆସୁଥି, ସୋର୍ ଆସ୍ଲା, ଚାଲୁନ୍ ଆପଣମାନକେ ଦେଖାବି ସେ ପ୍ରଡକ୍ଟଟା। ଆଉ ସେ ପ୍ରଡକ୍ଟ ମୁଇଁ ରଖିଦେଇଛେଁ, ସେଟା ଆନିକିନା ଆସୁଛେଁ। ଆଉ ଏଇଟା ସେ କାର୍ପେଟଟା ଦେଖୁଛନ୍, କେତେ ସୁନ୍ଦର ଲାଗୁଛେ ନା ତାର ଲୁକ୍ଟା। ତ ଏତାର ପ୍ରାଇସ୍ ହେଲା 1000। ଆଉ ଏଇଟା ମୁଇଁ ଯେବେ ବି କେନ ଲଗାମି, ଆପଣମାନଙ୍କୁ ସିଓର ଦେଖାମି। ତ ଏଇ ସବୁ ପ୍ରଡକ୍ଟ ଆନିକିନା ଆସିଛେଁ। ଆଉ ବେଶୀ କିନା ମୁଇଁ କୁକିଂ ପ୍ରଡକ୍ଟ ମାନେ ଯେନ୍ତା ପ୍ଲେଟିଂ ଲାଗି ଆନିଛେଁ, ତ ସେଥିରେ କିଛି ବନେଇକିନା ତ ସିଓର ଦେଖାବାକେ ପଡ଼ବା ନା। ତ ଚାଲୁନ୍, ବନେଇକିନା ଦେଖାମି ଆଉ ପ୍ଲେଟିଂ ବି କରମି। ଆଉ ଏତେ ସାରା ପ୍ଲେଟ୍ ଆନିଛେଁ, ତ ନେକ୍ସଟ କୁକିଂରେ କିଛି କିଛି ୟୁଜ୍ କରମି, ଆପଣମାନକେ ସିଓର ଦେଖାମି। ତ ଏବେ କିଛି ମୁଇଁ ସ୍ନାକ୍ସ ଆଇଟମ୍ ବନାମି, ଯେନ୍ଟା କି ହେଲ୍ଦି ବି ରହିବା ଆଉ ଜଲ୍ଦି ବି ହେଇଯିବା, କୁଇକ୍ ବାଲା। ତ ଏଟା ମୋର୍ ରେସିପି, ଆପଣମାନେ ଦେଖୁନ୍, ମୋର୍ ଫେଭରେଟ୍ ରେସିପି, ଯେନ୍ଟା କି ମତେ ବହୁତ ହି ଭଲ୍ ଲାଗ୍ସି। ତ ଏଥିରେ ଦୁଇଟା ଏଗ୍ ଲାଗ୍ବା। ଫାର୍ଷ୍ଟରେ ତ ଏଗ୍ ଦୁଇଟାରେ ଟିକେ ଖାଲି ସଲ୍ଟ ଲାଗିକିନା ଆପଣମାନେ ଏଟାକେ ଗୁଲେଇ ଦେବେ। ତାପରେ ଗୁଲି ସାରିଲା ପରେ ମସ୍ତ, ମୁଇଁ ଆଜି ପୁରା କମ୍ ଲୋ ଅଏଲ୍ରେ ବନେଇକିନା ଦେଖାମି। ତ ଇନକୁ ମୁଇଁ ଅଏଲ୍ ସ୍ପ୍ରେ ୟୁଜ୍ କରୁଛେଁ। ମୁଇଁ ପ୍ରାୟ କୁକିଂରେ ମୁଇଁ ଅଏଲ୍ ସ୍ପ୍ରେ ୟୁଜ୍ କରସି। ତ ଆମେ ସ୍ପ୍ରେ କରିକିନା ଆଜି ଖାନା ବନାମା। ଗରମ ହେଇଗଲାନ। ଏଇଟା ମୁଇଁ ଯେନ୍ ୟୁଜ୍ କରୁଛେଁ, ଏଇଟା ବି ନୂଆ ପ୍ରଡକ୍ଟ ଗୁଟେ, ପ୍ୟାନ୍ଟା। ତ ଅଏଲ୍ ସ୍ପ୍ରେ କରିକିନା ଏଇଟା ଯେନ୍ ଏଇଟା ବନେଇଥିବେ ଏଗ୍ରଟା, ଏଇଟା ଦେଇଦେବେ। ଏଗ୍ ତ ମତେ ବହୁତ ଭଲ୍ ଲାଗ୍ସି, ଆଉ ଆମେ ତ ବେଶୀ ଏଗ୍ ହିଁ ଖାଇସୁଁ। ତ ଭେଜିଟେବୁଲ୍ସ ମାନେ ମୁଇଁ ସବୁ କାଟିଦେଲିନ। ଇନ କ୍ୟାପ୍ସିକମ୍, ପିଆଜ ଆଉ ଟମାଟୋ, ଏନ୍ତା ସବୁ ଜିନିଷ୍ ମାନେ ଲାଗ୍ବା। ତ ଏଇଟା ସାଧା, କିଛି ନାଇଁ, ନୁନ୍ ଟିକେ ଲଗେଇକିନା ଯେନ୍ ଅମଲେଟ୍ ପ୍ଲେନ୍ଟା ସେଟା ବନାବେ। ତ ଏଇଟା ଟିକେ ମୋର୍ ଏନ୍ତା ହେଇଗଲା ଆଉ ଇଏ ପାକଲା। କାଣା ବନଉଛେ ଯେ ଆପଣମାନେ ଭାବୁଥିବେ କାଣା କରୁଛେ ରେ ବୋଲିକିନା। ତ ଆପଣମାନେ ଟିକେ ପରେ ଜାନବେ ମୁଇଁ କାଣା ବନଉଛେ ଯେ। ତ ଏନ୍ତା ମୁଇଁ ଏଇଟା ରଖିଛେଁ। ତ ନେକ୍ସଟ ଏଇଟା ମୁଇଁ ଅଏଲ୍ ସ୍ପ୍ରେ କରିକିନା ଯେତେ ମୁଇଁ ଭେଜିଟେବୁଲ୍ସ କାଟିଛେଁ, ଇତାର ଉପରେ ଦେମି। ତ ଫାର୍ଷ୍ଟ ଟିକେ ଅନିଅନ୍କେ ଟିକେ ଫ୍ରାଏ କରିଦେମା, ଅନିଅନ୍ ଡାଲିକିନା। ଦେନ୍ ସବୁକେ ଆଡ଼୍ କରିଦେମି। ଆଡ଼୍ କରି ସାରିଲା ପରେ ଟିକେ ଟିକେ ଜଷ୍ଟ ସ୍ଲାଇଟ୍ ସ୍ଲାଇଟ୍ ଭାଜି ଦେବେ। ମୁଇଁ ଏନ୍ତା ବେଶୀ ନାଇଁ ଭାଜେ, ମତେ ଲୁକ୍ଟା ଭଲ୍ ଲାଗ୍ସି ଏନ୍ତା କମ୍ ଭଜା ହେଇଥିଲେ, ଟିକେ ଚିଲି ଟାଇପ୍ର ଲାଗ୍ସି। ତ ଏଇଟା ମୁଇଁ ଚିଲି ବି ନାଇଁ ବନା ପାରୁ, ୱାନ୍ ଟାଇପ୍ ଅଫ୍ ସିମ୍ପଲ୍ ହିଁ ବନଉଛେଁ। ତ ଏଗ୍କେ ଏନ୍ତା କଟିଂ କରିଦେବେ। ଆଉ ଏଗ୍ଟା ଟିକେ ମୋର୍ ଏନ୍ତା ହେଇଗଲା, ନାଇଲେ ଆଉ ଭଲ୍ ହେସି। ତ ଏଗ୍କେ ଟିକେ ମୁଇଁ ଏଇଟା ନୁଡଲ୍ସ ଟାଇପ୍ର ମୁଇଁ ବନଉଛେ, ଏଗ୍ ନୁଡଲ୍ସ। ତ ଏଥିର୍ ଲାଗି କଟିଂଟା ଟିକେ ଭଲସେ କରବେ। ଆଜିରଟା ଟିକେ କଟିଂ ଟିକେ ମୋର୍ ହେଇ ନାଇଁ ପାରଲା, ବଟ୍ ଏନ୍ତା ହିଁ ବେଶୀ ଭଲ୍ ଲାଗ୍ସି ନ। ତ ବନି ସାରିଲା ପରେ ଲୁକ୍ଟା ବହୁତ ହି ଭଲ୍ ଆଇବା, ମୁଇଁ କହୁଛେଁ, ଦେଖିବେ ଲାଷ୍ଟ ତକ୍ ମୋର୍ ଭିଡ଼ିଓ। ତ ଏଇଟା ଟିକେ ଏନ୍ତା ହେଇ ସାରିଲା ପରେ ମୁଇଁ ଏନକେ ବ୍ଲାକ୍ ପେପର୍ ଟିକେ ଦେଇ ଦଉଛେଁ। ତାପରେ ଏଇଟା ଫ୍ରାଏ ହେଇଗଲାନ। ତ ଏନକେ ଆପଣମାନେ ସସ୍ ଦେଇପାରବେ, ବଟ୍ ମୁଇଁ ଏତେ ସସ୍ ଫସ୍ ନାଇଁ ଦିଏ, କାଏଁଯେ କି ଏନ୍ତା ହିଁ ଖାଏମି, ମତେ ଏନ୍ତା ଇଚ୍ଛା ଲାଗୁଛେ। ତ ଟିକେ ଲାଇଟ୍ ଭଳିଆ ଲାଗ୍ବା। ତାପରେ ତାର୍ ଉପରେ ଏନ୍ତା ରାଶି ଟିକେ ଦେଇ ଦଉଛେଁ। ତ ତାର୍ ମେନ୍ ହେଲା ପେରି ପେରି। ପେରି ପେରି ତ ମତେ ବହୁତ ହି ଭଲ୍ ଲାଗ୍ସି, ତ ଏଇଟା ନାଇଁ ଡାଲଲେ ମତେ ଖାନା ପସନ୍ଦ ନାଇଁ ଲାଗେ। ତ ଏଇଟା ଦେଇଛେଁ। ଲୁକ୍ଟା ଦେଖିପାରୁଥିବେ, ପ୍ଲେଟିଂ କେନ୍ତା ଲାଗୁଛେ। ମୋର୍ ପ୍ଲେଟିଂ ହେଇଗଲାନ ରେଡ଼ି। ଆଉ ମୋର୍ ହଜବେଣ୍ଡକେ ଚାଲ ଦେଖାମା ଆଉ ଖୁଆମା, କାଣା କହିବେ ସେମାନେ ଯେ। ଦେଖିକିନା ତ ସେ ଖୁସ୍ ହେଇଗଲେ ଆଉ ଏଇଟା ଖାଉଛନ୍। ତାଙ୍କେ ତ ଭଲ୍ ଲାଗଲା, ଆପଣମାନେ ବି ଟ୍ରାଏ କରୁନ୍ କେନ୍ତା ଲାଗ୍ବା ଯେ। Thank you so much for watching, guys.